ହାଇ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଆଉ ମୁଇଁ କାଏଲ୍ ଯେନ୍ ତୁମକୁ ନାପ୍, ପୁରାନା ବ୍ଲାଉଜର ନାପ୍ ବତେଇଥିନି, ଆଉ ଆଜକା ମୁଇଁ ସେଟାକେ କଟିଂ ମାଧ୍ୟମରେ ତୁମକୁ ବତାମି। ତ ମୋର୍ ସାଙ୍ଗେ ଯୁଡ଼ିକିରି ଥ, ଆଉ ସାଙ୍ଗେ ସାଙ୍ଗେ ମୁଇଁ ଲଡ୍ଡୁ ଗୋପାଲର ବି ଗୁଟେ ଜିନିଷଟେ ବନେଇକିରି ଆନିଛେଁ, ତ ସେଟାକେ ବି ମୁଇଁ ତୁମକେ ଦେଖାମି। ଆଉ ଆମେ ବ୍ଲାଉଜକେ କଟିଂ କର୍ମା, କେନ୍ତା ମେଥଡରେ ଆମେ କଟିଂ କର୍ମା, କେନ୍ତା ଆମକୁ ସହଲତ ଲାଗ୍ବା, କେନ୍ତା କି ଆମେ ଜଲ୍ଦି ଶିଖି ପାର୍ମା, ତ ସେ ହିସାବରେ ଆମେ କୋସିସ୍ କର୍ମା କି ଆମେ ଜଲ୍ଦି ଶିଖି ପାରୁ ସେଥି। ତ ସେଥିର୍ଲାଗି ବୋଲି ମୁଇଁ ତୁମକୁ ପୁରା ମାନେ ସୁବିଧା ହିସାବ ଥି ମୁଇଁ ତୁମକୁ ଆଜ୍ ମୁଇଁ ଶିଖଉଛେଁ। ତ ସେଥିର୍ଲାଗି ତମେ ଶିଖ ଟିକେ ଭଲ୍ କରି, ଆଉ ତମେ ଦେଖ, ଭିଡିଓକେ ପୁରା ଦେଖବ ଆଉ ସ୍କିପ୍ ନାଇଁ କରବ। ତ ଚାଲ ଆମେ ଆଜ୍ କଟିଂ କର୍ମା। ଆଉ ଦେଖ, ମୁଇଁ ଗୁଟେ ଜିନିଷଟେ ଆନିଛେଁ ଆଜକା, କାଏଲ୍ ବନେଇଥିନି, ମାନେ ଯେନ୍ତା କି ଆମର୍ କପଡ଼ା, ବଚତ କପଡ଼ା ଥିସି, ଯେନ୍ତା କି ଆମେ ଲାଚା ବନାମା, ଲାଚାରେ ଆମେ ଯେନ୍ କଟିଂ କର୍ମା, ପକେଇନେମା, ତ ସେଟା କାଏଁ ପକାମା? ଏଇଟା ଯଦି ଆମେ ବନାମା, ଲଡ୍ଡୁ ଗୋପାଲ ଲାଗି କାମ୍ ଆସିଯିବା। ତ ତୁମେ ଯଦି ଲଡ୍ଡୁ ଗୋପାଲ ବି ନି ରଖି ବେଲେ, ଏଟାକେ ତୁମେ ବନେଇ କରି ବି ବିକି ପାରୁଛ। ଏଇଟା ବିକଲେ ବି ଆମର୍ 70-80 ଟଙ୍କା ବିକ୍ରି ଯାଇଥି। ତ ଏଇଟା ଦେଖ, ତଲ୍ ଆଡ଼େ ମାନେ ଅସ୍ତର ଦିଆ ହେଇଛେ, ଆଉ ଏଇଟା ଲେସ୍ ଦିଆ ହେଇଛେ। ଏତ୍କି ଥି ଆମର୍ ଲାଗି ବୋଲି ଦେଖ, 70-80 ଟଙ୍କା ବିକ୍ରି ଯାଇଥି ଲଡ୍ଡୁ ଗୋପାଲର ଡ୍ରେସ୍। ତ ଏନ୍ତା ଆମେ କାଏଁ କପଡ଼ାକେ ଫିକ୍ମା, ତ ସେଟା ଆମର୍ କାମ୍ ବି ଆସିଯାଉ, ସେଟା ପଇସା ବି ବନିଯିବା। ଆରୁ ଘରେ ତ ଆମର୍ ଲଡ୍ଡୁ ଗୋପାଲ ଯଦି ରଖିଥିମା, ଗଣ୍ଡୁଲୁ ଗୋପାଲ, ତ ତାକର୍ ଲାଗି ବୋଲି ଡ୍ରେସ୍ ସାରେ ବି ବନିଯିବା। ତ ମୁଇଁ ଦୁଇ ସାର୍ ବନେଇଥିନି, ସାରେ ମୁଇଁ ପିନ୍ଧେଇଛେଁ, ଆଉ ଏଟା ସାରେ ଅଛେ। ତ ଆଉ ତାକର୍ ଦୋପଟ୍ଟା ବି ଅଛେ, ଦେଖ ଏଦେ, ମାନେ ମୋତି ଲଗେଇକିରି କରିଛେଁ ଏଟା। ତ ଏନ୍ତା ରହେବା ଏଟା, ଏଦେ ଏନ୍ତା ରଖମା ଏଟା। କେନ୍ତା ଦିଶଛେ କମେଣ୍ଟରେ ମତେ ବତାବ। ତ ଚାଲ, ଏଇଟା ଥିଲା, ଆନିଥିଲି। ଆଉ ଏଇଟା ତ କାଏଲ୍ ତୁମର ଯେନ୍ତା କି ମୁଇଁ ତୁମକେ ବତେଇଥିନି, ସବୁ ନାପ ଲିଖା ହେଇଛେ। ଏଇଟା ଦେଖ, ସବୁ ନାପ ତ କାଏଲ୍ ଜାନି পাৰিଥିବ ଭିଡିଓରେ। ତ ଏଇ ନାପରେ ଆମେ କଟିଂ କର୍ମା। ଆଉ ଏଇଟା ସେ ତାକର ନାପ ଏ, କେନ୍ ଯେ ମୁଇଁ କଟିଂ କରିଥିନି, ନାପ, ଇ କଟିଂ ବୋଲଛେଁ, ନାପ କରିଥିନି, ଏଇଟା ତାକର ନାପ ଥିଲା। ଆଉ ଏଇଟା ତାକର ବ୍ଲାଉଜ ପିସ୍ ଥିଲା, କାଏଲ୍କା ଯେନ୍ତା କି ମୁଇଁ ଭିଡିଓରେ ଆନିଥିନି, ସବୁ ଥିଲା। ଆଉ ଏଇଟା ଯେନ୍ ଆମର କଲା ବ୍ଲାଉଜ ବି ଥିଲା, ବ୍ଲାକ୍‌ଟା, ତ 80 ପଏଣ୍ଟ ବାଲା ଥିଲା, ତମକେ କାଏଲ୍ ବତେଇଥିନି, ଏଇଟା ବି ଥିଲା। ତ ଚାଲ ଆମେ କଟିଂ କର୍ମା। ଏଇଟା ମୋର୍ ଚାବି ଅଛେ। ତ ମୁଇଁ କାଏଲ୍ ତୁମକେ ବତେଇଥିଲି, ମାନେ ପୁରାନା ବ୍ଲାଉଜର ନାପ। ତ ଆଜକା ମୁଇଁ ତୁମକେ ବତାମି ଅସ୍ତରରେ ଆମେ କେନ୍ତା କରି ଆମେ ନାପ କର୍ମା, ନାପ କରିକରି ଆମେ ଯେନ୍ତା କି 80 ପଏଣ୍ଟରେ କପଡ଼ାରେ ଆମେ କଟିଂ କର୍ମା। 80 ପଏଣ୍ଟର କପଡ଼ା ତ ନି ପୁରେ, ତ ଆମେ ସେଥିର୍ଲାଗି ବୋଲି ଆମେ ଅସ୍ତରକେ କଟିଂ କର୍ମା। ଅସ୍ତରର ବ୍ଲାଉଜର ବି ସେତି ହେଇଯିବା, ଆଉ ପ୍ଲସ୍ ଆମର୍ 80 ପଏଣ୍ଟର କପଡ଼ା ବି ସେତି କଟିଂ ହେବା। ତ ମାନେ ସହଲତ ହିସାବେ ଯେନ୍ତା ଆମେ ଶିଖି ପାର୍ମା, ତ ସେଥିର୍ଲାଗି ମୁଇଁ ସିରିଏଲ୍ ହିସାବେ ମୁଇଁ ବତଉଛେଁ ସେଟାକେ। ତୁମେ ବି ଧ୍ୟାନ ସେ କଟିଂ କରବ, ଆଉ ମନକେ ଖୁସ୍ କରିକି ତୁମେ ରହେବ ଆର୍ କଟିଂ କରବ। ମନକେ ଦୁଃଖ କେତେବେଲେ ନି କରବ, ଯେତେ ବି ଜାଣା ହେଲେ ବି ମନ ଦୁଃଖ ନି ହେବା। ତ ଚାଲ ଆମେ ଏଦେ, ତିନ୍ ପିସ୍ ଥିଲା। ତ ମୁଇଁ କାଏଲ୍ ଯେନ୍ ତୁମକୁ କତ୍ଥା କଲର ବ୍ଲାଉଜ ଦେଖେଇଥିଲି, ସେଟା ଆମେ କଟିଂ କରିକି ଦୁସରା ବ୍ଲାଉଜରେ ଦେଇଦେଲି। ମୋର୍ ପାଖେ ସେ ଅସ୍ତର କପଡ଼ା ନି ଥାଇ, ତ ସେଟା ସେ ଦୁସରା ଥି ଲଗେଇଦେଲି। ତ ମୁଇଁ ଫେର୍ ଏଦେ ଇଟାକେ କଟିଂ କରିନେମି, ଆଉ ଇଥିର୍ ଲାଗି ମୁଇଁ ଅସ୍ତର ଫେର୍ ମଗେଇଦେମି। ତ ହେନ୍ତା ହେସି, କା'ନେ କି ଦୁକାନରେ ହେଲେ କପଡ଼ା ହେନ୍ତା ହେଇଯାଏସି, ଏମରଜେନ୍ସି ଆସିଗଲେ ମାନେ ଲଗାବାର୍ ପଡ଼୍ସି। ତ ଚାଲ ଆମେ ଫେର୍ ବତେଇ ଦଉଛେଁ ଏଇଟା, ଫେର୍ ବତେଇକିରି ମୁଇଁ ସିଧା ଡାଇରେକ୍ଟ କଟିଂ କରମି। କଟିଂ କରବାଟା ତ ଜଲ୍ଦି ହେଇଯିବା, ଆମେ ନାପ କରିକରି। ତ ଫେର୍ ବି ବତେଇ ଦଉଛେଁ ତୁମକୁ। ଏଇଟା ଟିକେ ଆମର ଥିଲା 15.5 ଥିଲା, ଆରୁ ଲେନ୍ଥ ଥିଲା ଆମର କେତେ? 13 ଥିଲା, ତ ଆମେ 14 ଦେମା ଏଥି। ଆଉ ସିନା ଥିଲା ଆମର ଏଦେ 17.5 ଇଞ୍ଚ ଥିଲା। ତାପରେ ଆମର ଅସ୍ତିନ୍ ଲମ୍ବେଇ ଥିଲା ଏଦେ 5.5 ଇଞ୍ଚ, ଏଦେ 5.5 ଇଞ୍ଚ ଲିଖା ହେଇଛେ। ଆମର ମୁହୁରି ଥିଲା 5.5 ଇଞ୍ଚ, ତ ଏଦେ ମୁହୁରି 5.5 ଇଞ୍ଚ ଲିଖା ହେଇଛେ। ତାପରେ ଆମର ପ୍ଲିଟେଡ୍ ପଟ୍ଟି, ମାନେ ଆମର ବେଲ୍ଟ ପଟ୍ଟି ଥିଲା ଏଟା 3 ଆଉ ଆମର 2.5 ଥିଲା, ଏଟା 3 ଆଉ ଇଆଡ଼େ 2.5 ଥିଲା। ତ ଦେଖ, ଆଉ ପଛ ପଟ୍ଟି ଆମର ଯେନ୍ ବତେଇଥିନି ଏଟା ପି ପଟ୍ଟି, ଏଦେ ପି ପଟ୍ଟି 7.5 ଇଞ୍ଚ ଥିଲା। ତ ଆମେ ଇ ହିସାବରେ ଆମେ ମାନେ କଟିଂ କର୍ମା ଆଉ ଡାଇଗ୍ରାମ କାଟମା। ତ ତ ଇଟାକେ ତୁମେ ଲିଖିନିଅ ଖାତା ଗୁଟେ ଥି। ତ ଚାଲ, ମୁଇଁ ଇଟା ତ ମୁଇଁ କଟିଂ କରମି, ଏଥି ତ ଲିଖା ହେଇଯାଇଛେ। ତ ଇଟାକେ ମୁଇଁ କଟିଂ କରମି, କାହିଁ ତ ମତେ ତ ମନେ ପଡି ଯାଇଛେ ଇଟା କି ଏତ୍କି ଏତ୍କି ଏ ବୋଲିକରି। ତ ପହେଲା ତୁମେ ଏଟାକେ ଲିଖିନେବ। ଚାଲ, ଆଉ ଫିର୍ ବି ଆମେ ବ୍ଲାଉଜ ନାପ କରି କରି ଆମେ କଟିଂ କରମା। ଦେଖ, ଆମେ ଏନ୍ତା ଫୋଲ୍ଡ କରିନେମା। ଏନ୍ତା ଫୋଲ୍ଡ କରମା ବେଲେ ବି ବନବା, ଆଉ ଏନ୍ତା ଫୋଲ୍ଡ କରମା ବେଲେ ବି ବନବା। କାଁ ଯେ ଆମେ ପ୍ଲିଟେଡ୍ ପଟ୍ଟି ଲଗାମା, ବେଲ୍ଟ ପଟ୍ଟି, ତ ସେଥିର୍ ଲାଗି ବୋଲି ଇଆଡ଼େ ହେଲେ ବି ଚଲିଯିବା। ତ ଦେଖୁଁ, ଫିର୍ ନାପ କରି କରି ଯଦି ଇଆଡ଼େ ହେବା ବେଲେ କରମା, ଅଗର ନି ହେଲା ବେଲେ ଆମେ ଲମ୍ବାଇ ଆଡ଼ୁ କରମା, ଚଉଡ଼େଇ ଆଡ଼ୁ ନି କରୁ। ଦେଖ, ଆମେ ଫୋଲ୍ଡ କରିନେମା ପହେଲା। ଫୋଲ୍ଡ କରି କରି ଆମେ ଦୁଇ ଫୋଲ୍ଡ ହେଇଗଲା। ଦୁଇ ଫୋଲ୍ଡରେ ଆମେ ଦେଖ, ପହେଲା ଆମେ ନାପ କରିନେମା କି ଆମର 13 ଅଛେ ତ 14 ନେବାର ଅଛେ ଆମକୁ। ତ ଇନ ତ 2 ଇଞ୍ଚ ଘଟାବାର ଅଛେ ଆମକୁ। ତ ଇଆଡ଼ୁ ଆମର ଫିର୍ 14 ହେଲା କି ନି ଦେଖମା। ଏଦେ ଦେଖ, ପୁରା 14 ହେଇଗଲା। ତ ସେଥିର୍ ଲାଗି ଆମେ ଇଆଡ଼େ ଇଏ ନାପିକି ତାର ବାଦ ଆମେ ଇଆଡ଼େ ନାପି ନେମା। ତ ବାହାରବା କି ନି ବାହାରେ ବୋଲି ମାନେ ଆମକୁ ଜାନକାରୀ ହେଇଯିବା। ତ ସେଥିର୍ ଲାଗି ବୋଲି ଦେଖ, ତାପରେ ଆମେ ସିନା ନାପ ନେମା। ସିନା ନାପ ନେମା ବେଲେ ଦେଖ, 17.5 ଥିଲା ସିନା। 17.5ରେ ଆମେ କାଣା କରମା? 17.5ରେ ଏଦେ ହେଲା ଆମେ ଫୋଲ୍ଡ କରିଦେମା ଏଦେ। ଯଦି ଦେଖ 17.5 ହେଲା, ଇଟା ଦୁଇ ଭାଗର ଏକ ଭାଗରେ ଆମର ଯିବା, ଆଉ ପୁରା ରାଉଣ୍ଡ କରମା ବେଲେ ଦେଖ ଏଦେ 35 ଇଞ୍ଚ ଅଛି। ତ ଆମେ 17.5ରେ ଆମେ ଫିର୍ ଟେପ୍‌କେ କରିନେମା ଏନ୍ତା ବେଲେ ଆମର କେତେ ହେବା? 8.5 ଇଞ୍ଚ ଆମର ଦୁଇ ସୁତ ହେଲା। ଆମେ 8.5 ଇଞ୍ଚ ଦୁଇ ସୁତରେ ଆମେ ଚକ୍ ଚିହ୍ନ ଦେମା, ଆଉ ଯେନ୍ ଆମର 2 ଇଞ୍ଚ କିବା 2.5 ଇଞ୍ଚ ରଖମା, ଆମର ଏଟା ଏକ୍ସଟ୍ରା ଏ। ଫିର୍ ବି ଆମେ ଚାଲ ଆଉ ଟିକେ କପଡ଼ା ତ ଅଛେ ଆମର, ସେଭ୍ କରିନେମା, 2.5 ଇଞ୍ଚ ଦେଇନେମା। ଆଉ ଚલો ଆମେ ଲେନ୍ଥକେ ନାପମା। ଲେନ୍ଥ ବେଲେ ଆମର ଇଟା ଦେଖ, ଇଟା ଲମ୍ବାଇ, ଇ ଲମ୍ବାଇକେ ନାପମା ଆମେ। ଲମ୍ବାଇ ଥିଲା ଆମର 13 ଇଞ୍ଚ, ତ ଆମେ 14 ଇଞ୍ଚ ଦେମା। 14 ଇଞ୍ଚ ଦେମା। ତାପରେ ଆମେ ଯେନ୍ ଇଟା ଘଟେଇ ଦେମା ଇଆଡ଼ର ଆମର ବେଲ୍ଟ ପଟ୍ଟି ଲାଗି, ଆମେ ଦୁସରା ବେଲ୍ଟ ପଟ୍ଟି ଲଗାମା। ତ ଚାଲ ଆମେ ଇଆଡ଼େ ବି 14 ଇଞ୍ଚ ଦେମା। 14 ଇଞ୍ଚରେ ଆମେ 2 ଇଞ୍ଚ ଘଟେଇ ଦେମା। 2 ଇଞ୍ଚ ଯେନୁ ଆମେ ଘଟେଇଛୁଁ, ସେନୁଲି ଆମେ ଚାର୍ ଫୋଲ୍ଡ କରିନେମା। ଆମର ଫୋଲ୍ଡ ହେଇଗଲା। ଦେଖ, ଏଦେ ଆମର ଫୋଲ୍ଡ ହେଲା, ଚାର୍ ଫୋଲ୍ଡ। ସବୁବେଲେ ସେଭ୍ କରିକି ଆମେ କପଡ଼ା ରଖମା। ଆଉ ତାପରେ ଆମେ ଫେର୍ ଲେନ୍ଥକେ ନେମା। ପୁରା 14 ଅଛେ ଦେଖ, ଏଦେ। ଇନ ବି ଆମେ 14 କର୍ମା। କାଣା ହେସି କି ଦେଖ, ଆମେ ଯଦି ଇଥି ଆଉ ଆମେ 14ରେ ଆମେ ଦେମା, ଆଉ ହାଫ୍ ଇଞ୍ଚ ଦେଇନେମା ବେଲେ ବି ଆଉ ଭଲ୍ କଥା ହେ। କାଁ ଯେ ଆମର୍ ସାମନେ ପଡଲା ଆମେ ଟି ପଟ୍ଟି ଜୁଡ଼ମା ତ ଆମର୍ ସାମନେ ଛୋଟ୍ ହେଇଯାଏସି ଆଉ ପଛ ଆଡ଼େ ବଡ଼ ହେଇଯାଏସି। ବହୁତ କମ୍ପ୍ଲେନ୍ ବାହାରସି ସେଥି, କାଁ ଯେ କି ସାମନେ ଫୋଲ୍ଡ ଆମର ଟି ପଟ୍ଟି ଜୁଡ଼ମା, ଫିର୍ ଆମର ଇନୁ ଟକ୍ସ ବାହାରବା, ଫିର୍ ଆମର ଆର୍ମ ହୋଲ୍‌ର ଟକ୍ସ ବାହାରବା। ସେଥିର୍ ଲାଗି ବୋଲି ଚାଲ ଆମେ ହାଫ୍ ଇଞ୍ଚ ଫିର୍ ଦେଇଦେମା। ତ ଟୋଟାଲ ଦେମା ଆମେ 14.5। କାଁ ଯେ କି ସେଥିର୍ ଲାଗି ମୁଇଁ ବତାମି, ଇନ ଟକ୍ସ ଲାଗି ବୋଲି ଛୋଟ୍ ପଡ଼ି ଯାଏସି ସାମନେ ଫୋଲ୍ଡ। ଆଉ ଗୁଟେ କମେଣ୍ଟ ବି ହେଇଥିଲା, ଗୁଟେ ଭଉଣୀ କମେଣ୍ଟ ବି କରିଥିଲେ, ସାମନା ପଲ୍ଲା କେନ୍ତା ଆମର୍ ଛୋଟ୍ ହେସି ଆଉ ପଛ ଆଡ଼େ କେନ୍ତା ଲମ୍ବା ହେସି ବୋଲିକି। ସେଥିର୍ ଲାଗି ବି ମୁଇଁ ବତେଇ ନଉଛେଁ, ସେଟା ବି ଜାନକାରୀ ହେଇଯିବା ତୁମକୁ। ତ ଆମର୍ ଇନ ଟକ୍ସ ହେଇଯାଏସି ନା, ସେଥିର୍ ଲାଗି ଆମର୍ ଲମ୍ବାଇକେ ଛୋଟ୍ କରିଦେସି। ତ ସେଥିର୍ ଲାଗି ଆମେ ଫେର୍ ହାଫ୍ ଇଞ୍ଚ ଦେଇଦେମା। ଦେଖ, ଚଲୋ, 14.5 ହେଇଗଲା ଆମର୍, ଇନ ବି ଆମର୍ 14.5 ହେଇଗଲା। ତ ଇଟା ହେଲା ଆମର୍ ଲେନ୍ଥ। ତାପରେ ଆମେ ସୋଲ୍ଡର ନିକେ ଯିମା। ସୋଲ୍ଡର କେତେ ଅଛେ ଆମର୍? 5.5 ଇଞ୍ଚ, 11ର ଅଧା 5.5। ତାପରେ ଆମେ କାଖ ରାଉଣ୍ଡ ଦେମା। ମୁହୁରି କେତେ ଅଛେ ଆମର୍? 5.5 ଇଞ୍ଚ। ତ ଆମେ କାଖ ରାଉଣ୍ଡକେ ଆମେ 6 ଇଞ୍ଚରେ କଟିଂ କର୍ମା। ତ ଆମେ ଚାଲ ଇନ ଫେର୍ ଏନ୍ତା ସେପ୍ ଦେଇନେମା, ହେଲା। ତାପରେ ଆମେ ଇନ 1.5 ଇଞ୍ଚରେ ଆମେ ରାଉଣ୍ଡ କର୍ମା, ମାନେ ଏନ୍ତା କରିକିରି ସିଧା ଏନ୍ତା କରିନେମା। ଇଟା ଧୀରେ ଧୀରେ ସମକ୍ର ସେପ୍ ହେବା କି ନେଇ, ମୋରଟା ସେପ୍ ନାଇଁ ହେବାର୍ ବୋଲି ନି ସୁଚବ କି, ଧୀରେ ଧୀରେ ସବୁ ସେପ୍ ହେସି। ଗଲା ଆରୁ ଆମର୍ କାଖ ରାଉଣ୍ଡ ଧୀରେ ଧୀରେ ହେବା। ଆଉ ସାଙ୍ଗେ ସାଙ୍ଗେ ତ ଏନ୍ତା ଗୋଲେଇ କରିନେମି, ଚାଲ ଏନ୍ତା ଗୋଲେଇ ହେଇଯିବା ମୋର୍ ବୋଲି ତ ନି ବନେ। ତ ସେଥିର୍ ଲାଗି ବୋଲି ଧୀରେ ଧୀରେ କର୍ମା। ତାପରେ ଆମେ ଗଲାକେ ଯିମା। ଗଲା ଦେଖ ଆମର୍ 2 ଇଞ୍ଚ, ଦୁଇ ସୁତ୍ ଦେମା, 2.5 ଇଞ୍ଚ ଦେଲେ ଗଲବା। ତ ଆମେ ଇନ 2 ଇଞ୍ଚ 2 ସୁତ ଦେମା। ଇଟା ହେଲା ଆମର 2 ଇଞ୍ଚ 2 ସୁତ। ତାପରେ ଆମେ ସାମନେ ଗହରାଇ କର୍ମା କେତେ? 5.5 ଇଞ୍ଚ। ତ ଆମେ 5.5 ଇଞ୍ଚ ନି କରୁଁ, ତୁମକେ ତ ପହଲା ଭିଡିଓରେ ମୁଇଁ ବତେଇଛେଁ, 5.5 ଇଞ୍ଚ କର୍ମା ବେଲେ ଆମର, ଆମେ 5.5 ଇଞ୍ଚରେ କର୍ମା ବେଲେ ଫେର୍ ତଲକେ ଆମେ ମୁଡ଼ମା ବେଲେ ଫେର୍ ପଲେଇ ଯିବା, ସେଥିର୍ଲାଗି ଆମେ 5ରେ କଟିଂ କରିଥିମା। ତ ଇଟା ଆମର ଦେଖ 5ରେ ହେଲା। ଆଉ ଇଟା ବି ଏନ୍ତା ଆମେ 1 ଇଞ୍ଚରେ ଆମେ ସେପ୍ କର୍ମା, ଗୋଲେଇ ସେପ୍। ତାପରେ ଆମେ ସିନାକେ ଯିମା। ସିନା ଦେଖ, ଇନୁ ଫେର୍ ନାପି ନେମା ଆମର 6ରେ ତ ଇଟା ଗଲା, ଇନୁ ଆମର 6.5ରେ ଆମର ଏ ଦେଖ ସିନା ବାହାରବା। ସିନା ଅଛି କେତେ? 17ର ଅଧା, 8.5 ଇଞ୍ଚ। ଇନ ଆମେ 8.5 ଇଞ୍ଚ ଦେମା। ଏଟା 8.5 ଇଞ୍ଚ ହେଲା। ତାପରେ ଆମର କମରକେ ଯିମା, କମର କେତେ ଅଛେ? 15.5। 15.5ରେ ଆମେ କେତେ ହେଲା? 7.5 ଇଞ୍ଚ 2 ସୁତ ହେଲା ଆମର। ଏଦେ ଦେଖ, ଆମେ ତ ମାନେ 15.5 କିବା 14.5, ଇ ସବୁ ଆମେ 1.5 ଇଞ୍ଚ, ଇଟା ମାନେ ଆମେ 2.5 ଇଞ୍ଚ ଇଟା ମାନେ ଜାନି ପାରମା। ଆଉ ଅକଲିଆ ଲୋକ୍ ସୁତ ବେଲେ ନାଇଁ ଜାନି ପାରନ୍ ଟିକେ, ତ ସେଥିର୍ ଲାଗି ସେମାନକର୍ ଲାଗି କଷ୍ଟଲି ହେବା। ତ ସେଥିର୍ ଲାଗି ଆମେ ଦେଖ 15.5ର ତାର ଅଧା ତ ଆମର ମାନେ 15ର ଅଧା ତ 7.5 ଜାନି ପାରବେ। ତ 15.5ରେ ଆମର ସୁତକେ ଜାନି ନି ପାରନ୍, ଟିକେ ତକଲିଫ ହେସି। ତ ସେମାନେ କାଣା କରବେ, ଦେଖ 15.5 କରିନେବେ ଇନୁ, ଆଉ ଫେର୍ ଏନ୍ତା ଟେପ୍ ଭାଙ୍ଗିଦେବେ। ଟେପ୍ ଭାଙ୍ଗିଦେମା ବେଲେ ଆମର କେତେ ହେଲା ଏଟା? 7.5 ଇଞ୍ଚ 2 ସୁତ ବାହାରି ଗଲା। ତ ଆମେ ଇନ କେତେ ଦେମା? 7.5 ଇଞ୍ଚ 2 ସୁତ। ତାପରେ ଇନୁ ଆମେ ସ୍କେଲରେ ଆମେ ଗାର୍ ଘିଚି ନେମା ଏଟାକେ। ଆଉ ଇଟା ଯେନ୍ ଏକ୍ସଟ୍ରା 2 ଇଞ୍ଚ କିବା 2.5 ଇଞ୍ଚ ଆମେ ମାର୍ଜିନ ଲାଗି ଦେମା, ଢିଲା ଟାଇଟ୍ ଲାଗି ଟିକେ ଏକ୍ସଟ୍ରା ଦେଇ ନେଇଥିମା। ତାପରେ ଦେଖ ଆମର ପ୍ଲିଟେଡ୍ ପଟି ମାନେ ବେଲ୍ଟ ପଟି ଆମର ଯେ ଜାଣା କହିପାରିଲେ। ତ ଦେଖ ଆମର 3 ଇଞ୍ଚ ଥିଲା, ତ ଆମେ ଇନ 3 ଇଞ୍ଚ ଦେମା। ଆଉ ଇନ ଆମର 2.5 ଇଞ୍ଚ ଥିଲା, ଆମର 2.5 ଇଞ୍ଚ ଦେମା। ପ୍ଲିଟେଡ୍ ପଟି ବେଲେ ଫେର୍ ବି ବୁଝେଇ ନଉଛେଁ ତୁମକୁ, ଲମ୍ବା ଭିଡିଓ ହେଇଯିବା ବେଲେ ସ୍କିପ୍ ନାଇଁ କରବ, ପୁରା ଦେଖବ ତ ବୁଝି ପାରବ। ତ ଦେଖ ଏଦେ 3 ଇଞ୍ଚ ଆଉ ଇଆଡ଼େ 2.5 ଇଞ୍ଚ। ତ ଦେଖ ଏଟା ମୁଇଁ 3 ଇଞ୍ଚ ଆଉ 2.5 ଇଞ୍ଚ ଦେଇଛେଁ। ତ ଏଇଥିରେ ସ୍କେଲ ଆସି, ସ୍କେଲ ଘିନି ପକାବ ତମେ। ତ ମୁଇଁ ତ ସ୍କେଲ ନାଇଁ ରଖେଁ, ତ ମୁଇଁ ଏନ୍ତା ସେପ୍ କରି ପକାସି। ଦେଖ ଏଦେ ବାକି ନା ଇନ ଗହରେଇ ହେବାର କଥା। ଇନ ଗଢା ଟାଇପ୍ ନାଇଁ ହେଲେ ନାଇଁ ଦିଶି ବ୍ଲାଉଜର। ତ ଚାଲ ଆମେ ତାପରେ ଆମେ ଯେନ୍ତା କି ଟକ୍ସ ଦେମା, ଟକ୍ସ କେତେରେ ଦେମା ଯେ ଆମେ ଦେଖମା। ତ ଦେଖ ଟକ୍ସ ଦେମା ଇନ, ଦେଖ 8 ଇଞ୍ଚ ଅଛି ଯେ, 8 ଇଞ୍ଚ ଅଛି ତ ଆମେ କେତେ ଦେମା ଇନ? 4 ଇଞ୍ଚରେ ଆମେ ଟକ୍ସ ବାହାର କର୍ମା ମଝିରେ, ଦୁହି ଥିର ଆମର ମଝିରେ ଟକ୍ସ ବାହାର କର୍ମା। ଆଉ ଇନ ଟକ୍ସ ଦେମା, ଦେଖ ଆମର 2 ଇଞ୍ଚରେ ଟକ୍ସ ଦେମା ଏଟା। ତାପରେ ଆମର ଇନର ମଝିରେ ଆମେ ଦେମା, ଦୁହି ଥିର ମଝିରେ ଆମେ ଟକ୍ସ ବାହାର କର୍ମା। କେତେ ଏଟା? 6 ଇଞ୍ଚ ଅଛେ, ଏଟା ତ କଟିଂ ହେଇଯିବା, ସିଲେଇ ହେବା 6 ଇଞ୍ଚ। 6 ଇଞ୍ଚରେ ଆମର 3 ଇଞ୍ଚରେ ଆମର ଟକ୍ସ ବାହାରବା। ଇନ ଗୁଟେ ଆମେ 2.5 ଇଞ୍ଚର ଟକ୍ସ ଦେମା। ଇ ଟକ୍ସ ଲାଗି ବୋଲିକିରି ଆମର ସାମନେ ପଲ୍ଲା ଛୋଟ ବନି ଯାସି ଆଉ ପଛ ଆଡ଼ଟା ବଡ଼ ହେଇଯାସି। ତ ସେଥିଲାଗି ଆମେ ହାଫ ଇଞ୍ଚ ଏକ୍ସଟ୍ରା ଦେମା। ତ କାଁଜେ ଆମେ ଭଲେ ପଛ ଆଡ଼ଟାକେ ଆମେ ପଛେ କଟିଂ କରିଦେମା। ଦେଖ ଏଟା 3 ଇଞ୍ଚରେ ଦେଇଦେଲି। ତାପରେ ଯଦି ଆମେ ଏଟା 3 ଇଞ୍ଚ ହେଲା, ଏଟା 3.5 ଇଞ୍ଚ ହେଲା, 3 ଇଞ୍ଚ ନେଇସେ 3.5 ଇଞ୍ଚ, ତ ଆମେ 3.5 ଇଞ୍ଚ ଦେମା, ଆଉ ଇ ଟକ୍ସକେ ଆମେ 2.5 ଇଞ୍ଚ ଦେମା, ଆଉ ଇ ଟକ୍ସକେ ଆମେ 2 ଇଞ୍ଚ ଦେମା। ତାପରେ ଆମେ ଯଦି ତିନଟା ଟକ୍ସ ବାଲା ବଲବେ ବେଲେ ଆମେ ତିନଟା ଟକ୍ସ କରିନେମା। ଏଦେ ଦେଖ ଏଠି ଚାରଟା ଟକ୍ସ ଅଛେ, ଆମେ ଚାଲ ଚାରଟା ଟକ୍ସ କରିନେମା। ଚାରଟା ଟକ୍ସ କର୍ମା ଆମେ, ଇନୁ ତିର୍ଛା ଆନମା, ତିର୍ଛା ଆନଲେ ବି ହେସି ଆଉ ଏନ୍ତା ସିଧା ଆନଲେ ବି ହେସି। ଚାଲ ଆମେ ତିର୍ଛା କରିନେମା ଏଟାକେ। ତିର୍ଛା କଲେ ଆମେ କେତେ ଆନମା ଇନ? 5 ଇଞ୍ଚ। 5 ଇଞ୍ଚରେ ଆମେ ଇନ ବି ଏନ୍ତା କରିନେମା। ଏଟା ହେଲା ଆମର 5 ଇଞ୍ଚ। ଇନ 2.5 ଇଞ୍ଚ, ଇନ 2 ଇଞ୍ଚ, ଇନ 5 ଇଞ୍ଚ, ଇନ 3.5 ଇଞ୍ଚ। ଏଟା ହେଲା। ତାପରେ ଚାଲ ଆମେ ଏଟାକେ କଟିଂ କର୍ମା। ପହଲା ଦେଖ ଆମେ ପୁରା ସାଇଡରୁ କଟିଂ କରିନେମା। ତାପରେ ଚାଲ ଆମେ ଯେନ୍ଟା କି ଆମର ପ୍ଲିଟେଡ୍ ପଟି ଥିଲା, ପ୍ଲିଟେଡ୍ ପଟିକେ ଆମେ ସେପ୍ କରି କଟିଂ କର୍ମା। ଯେତ୍କି ଆମର 2.5 ଇଞ୍ଚ ଆଉ 3 ଇଞ୍ଚରେ ଥିଲା, କଟିଂ କରିଦେମା। ଏଟା ହେଇଗଲା। ତାପରେ ଆମେ ଗଲାକେ କଟିଂ କର୍ମା। ଗଲା ଦେଖ, ଏଦେ ଗୁଟେ ଫୋଲ୍ଡକେ ସମେଇକରି କଇଚି କରବ, ଆଉ ଏଇଟା ବି ଏନ୍ତା ଗୋଲେଇ କରି ଆମେ ସେପ୍ କର୍ମା। ଆଉ ତାପରେ ଏଟାକେ ଏନ୍ତା ମୁଡ଼ି ଦେମା ଆମେ। ମୁଡ଼ି କରି ଦେଖ, ପଛ ପଟ୍ଟି ହେଲା ଆମର। ପଛ ପଟ୍ଟି ଦେଖ, ଏଦେ 7.5 ଇଞ୍ଚ ଅଛେ, ଘିଚି କରି 7.5 ଇଞ୍ଚ ଅଛେ ପଛ ପଟ୍ଟି, ତ ଆମେ 8 ଇଞ୍ଚରେ କର୍ମା। ତ 8 ଇଞ୍ଚରେ ଇଟା ହେବା, ଆଉ ଇନୁ ଆମେ 2.5 ଇଞ୍ଚ ଦେମା। ତାପରେ ଇନୁ ସୋଲ୍ଡରନୁ ଆମେ ସେପ୍ କରିନେମା। ତାପରେ ଇନୁ ଗୋଲେଇ 1 ଇଞ୍ଚ ଏନ୍ତା ଗୋଲେଇ କରିନେମା। ତାପରେ ଆମେ ଚଲୋ କଟିଂ କରିନେମା। ତାପରେ ଆମେ ସୋଲ୍ଡର କଟିଂ କର୍ମା। ଆଉ ତାପରେ ଏଇଟାକେ ଆମେ ଯଦି ଅସ୍ତରକେ ଜଏଣ୍ଟ କରି କଟିଂ କଲେ ବି ହେବା, ଆଉ ଇହାଦେ କଟିଂ କରିଦେଲେ ବି ବନବା। କାଏଁ ଚାଲ ମୁଇଁ କଟିଂ କରିନେମି ଏଇଟାକେ, ତମେ ଜାନି ପାରବ। ହେଇଗଲା ଆମର ଆଗ ଆଉ ପଛ ଦୁଇଟା କଟିଂ ନି ହେଇ, ଗୁଟେ କଟିଂ ହେଇଯାଇଛେ। ଦୁଇଟାକେ ଦେଖବ, ଏନ୍ତା ବହୁତ ପରେଶାନୀ ଯାଏସି ଦେଖବ ହଡ଼ବଡ଼ିରେ କଲେ। ସବୁବେଲେ କପଡ଼ାକେ ସାଇଜ ହିସାବେ ରଖବ। ତ ଗୁଟେ ଛୋଟ ଗୁଟେ ବଡ଼ ହେଇଯିବା ଦେଖବ, ଫେରି ସମାନ କରି ରଖବ। ହେଲା, ଏଇଟା ଆମର ପଛ ଆଡ଼ରଟା ହେଇଗଲା ଆମର ଏଇଟା। ଏ ଦେଖ, ପଛ ଆଡ଼ର ପଲ୍ଲା ହେଇଗଲା। ତାପରେ ଆମର ଏଇଟା ଫ୍ରଣ୍ଟ ସାଇଡ୍ ହେଇଗଲା। ଏଦେ, ଏ ଦେଖ, ଏନ୍ତା ହେବା ଏଇଟା। ତ ଚାଲ ଆମେ ପ୍ଲିଟେଡ୍ ପଟିକେ ଫେର୍ ବତେଇନେମି। ଆଉ ଅସ୍ତିନ ତ ଜାନୁଛ, ଦେଖମା ଭିଡିଓରେ ଲମ୍ବା ହେଇଯିବା ବୋଲେ ତକ ନି କରୁଁ, ଆଉ ମାନେ ଭିଡିଓ ଲମ୍ବା ଯଦି ନାଇଁ ହେବା ବୋଲେ କହିନେମା। ଦେଖ ଏଦେ। ଚକ୍‌କେ କେନ ରଖିଦେମି। ଚାଲ ଆମେ ଟି ପଟି କାଟମା। ଟି ପଟି ଇଆଡ଼େ ତ ଆମର ହାତ ବନିଯିବା। ତ ଟି ପଟିରେ କେତେ ଦେଇଥିଲି ମୁଇଁ? 3 ଇଞ୍ଚ ଦିଆ ହେଇଥିଲା ଆଉ 2.5 ଇଞ୍ଚ ଦିଆ ହେଇଥିଲା। ତ ମୁଇଁ ଏଠି କେତେ ଦେମି? 3 ବେଲେ 3.5 ଦେମି ଏଠି। ଆଉ ଏଥି ଲେନ୍ଥ କରମି ମୁଇଁ, ଦେଖ, 11 ଇଞ୍ଚ। ଆଉ ଇନ ମୁଇଁ ଦେମି କେତେ? 2.5 ଇଞ୍ଚ ଥିଲା, ମାନେ 2.5 ଇଞ୍ଚ ଥିଲା, ତ ମୁଇଁ ଇନ 3 ଦେମି। ହାଫ ଇଞ୍ଚ ଏକ୍ସଟ୍ରା ଦେବ, କାଏଁ କି ଆମର ସିଲେଇରେ ଯିବା। ତ ଆମେ ଏଟାକେ ଏନ୍ତା ସେପ୍ କରିନେମା। ଚଲୋ, ଏଟାକେ ଆମେ କଟିଂ କରିନେମା। ଲମ୍ବା ଭିଡିଓ ହେଲେ ସ୍କିପ୍ ନାଇଁ କରବ, ପୁରା ଦେଖି ପାରବ ବୋଲେ ଜାନି ପାରବ, ଅଧୁରା ଦେଖବ ବୋଲେ ଜାନି ନି ପାର। ଆଉ ହାତକେ ତ ତୁମେ ଜାନବ, ସବୁଥିର ହାତ ତ ଗୁଟେ, ମାନେ ସାଇଜ ଅଲଗା ଅଲଗା ଏ। ଦେଖ, ଏଦେ ଇଟା ପ୍ଲିଟେଡ୍ ପଟି ହେଇଗଲା, ହାଫ ଇଞ୍ଚ ଏକ୍ସଟ୍ରା ଦେବ, ମଝିରୁ କାଟିନେମା ଆମେ। ଆଉ ଦେଖ, ଏଦେ ଇଟା ପ୍ଲିଟେଡ୍ ପଟି ଏ, ଇ ଫ୍ରଣ୍ଟ ସାଇଡ୍ ଇଟା ପ୍ଲିଟେଡ୍ ପଟି ଏ। ଏନ୍ତା ପ୍ଲିଟେଡ୍ ପଟି ଜୁଡ଼ବା, ଟକ୍ସ ମାରିକରି ଆମେ, ଟକ୍ସ ଦେଇକରି ଆମେ ପ୍ଲିଟେଡ୍ ପଟି ଜୁଏଣ୍ଟ କର୍ମା। ଦେଖ ଇଟା। ଆଉ ଚେନ୍ ବାଲା ବି, ଇନ ବି ଚେନ୍ ବି ଲଗା ହେସି। ମୁଇଁ ଚେନ୍ ବାଲାର ବ୍ଲାଉଜ ବି ତିନଟା ରଖିଛେଁ, ଚେନ୍ ବାଲାର ବ୍ଲାଉଜ ବି ଦେଖାମି, ଯେନ୍ତା କି ପଇସା ପତର ରଖି ପାରସନ୍ ଇ ଭିତରେ, ତ ଚେନ୍ ବାଲା ବି ମୁଇଁ ବନାମି। ତ ଠିକ୍ ଅଛେ, ଚାଲ